ହେ ରାଧା ମୋର, ରାଧା ମୋର ଜୀବର ଜୀବନ। ଠିକ୍ ଅଛି। କାଁ ହେଲା? ମେରିଆ, ଠିକ୍ ଅଛି। କାଁ ହେଲା ଯେ ଗୋ? ତୋର କଥା ତ ମୁଇଁ ଘରୁ ଥାଇକରି ଜାଣୁଛେଁ, ମେରିଆ ଡାକବାର କଥା ଅସ୍କଟିଆ କଥା କହେବା ବୋଲି। କାଏଁ ଅସ୍କଟିଆ କଥା କହେଲା ଯେ? ନାଇଁ, ଭଲ କଥା ଶିଖିଛି। କାଏଁ କଥା କହେଲା ଯେ ଗୋ? ଇ କଥା ଯୋଉ ଯେ ତୋର ମାଏ କହେମି ନା ତୋର ବୁଆ କହେମି? ଆଗୋ। ମୋର୍ ମାକେ ପଛେ କହେବ, ମୋର୍ ବୁଆକେ ନାଇଁ କହେବ। ତୋର ବୁଆ କହେମି, ସେ ତୋର ଛିଟିଆ କଥା, ତୋର ବୁଆ କହେମି, ପିଟି ଦେଲା, ଇଧର ପାଟି ହେଲା। ତୁଇ ଜାନିଛୁ, ହେ ଯେ ଆଗୋ ମାମୁ, ପଚରା ହେ ରାଧା କାଁ ମାନେ କରସି ପଚରା ତ? କାଁ ବୋଲସି ଯେ ପଚରା, ରାଧା ମୋର୍ ଜୀବନ, ଜୀବନ। ତାମାନେ କାକି ବୋଲସି। କାଣା? କାକି ବୋଲସି। କାକି ତ ବୋଲଛେ, କାଇଁ ହଉଛେ ଚାକି, ତତେ ଘିନି ଦେମି ଛୁଆ କାକି ହେବ ନା, ହେଇତି ଚାକି। କେତେ କାଁ ବୋଲସୁ? ମୁଇଁ ମାଇ ବୋଲସି। ମାଇ ବୋଲଛୁ? ହଏ। ଆରେ ମାଇ ବୋଲଛୁ କେନ୍ତା? ଏତ୍କି ଲୋକ କାଁ ବୋଲଛୁ? ରାଧା ମୋର ଜୀବର ଜୀବନ। କାଁ ବୋଲବୁ, କାଁ ହଉଛୁ? କାଁ ବୋଲବେ, କାଁ ବୋଲବେ? ଛି, ଛି, ଏ ର, ତୁମ ର। କାଁ ବୋଲଛୁ? ରାଧା ମୋର ଜୀବନ। ଏ, ତୁମ କର। ଥୁତରା ଚିପି ଦେବି। କାଁ ହେଲା? ଏ ରାଧା ମାଇ ବୋଲୁଛେ, ଜୀବର ଜୀବନ, କାଁ ବୋଲବେ ଲୋକ? ଲୋକ କନେ ବୋଲବେ? ଆଗୋ ଗଲା ରାତି ଦେଖି ଅଛେ ସପନ। କାଣା? ସପନ। ଏ ସପନ ଦି ଦେଖଲ? ହଁ, ହଁ। ସତ ବୋଲେ ତ ତେରେ ସୁନି ହୋତ୍ରି। ଆଗୋ, ଆଗୋ ବାବୁ, ଇ ସପନ ଦି କେନ୍ତା ହେଲା, କେନ୍ତା ହେଲା, କେନ୍ତା ହେଲା? ଇ ସପନ ଦି କେନ୍ତା ହେଲା? ସପନ ଦିନ ପୁରା ସତେ ବାଗି ଲାଗ୍ସି ଗୋ, ସପନ ଦିନ ପୁରା ହେନ୍ତା ଲାଗି ଯାଏସି ପୁରା। ଆଗୋ ମାମୁ, ସପନ ମାନେ କେନ୍ତା ଦିଶସି ଯେ? ସପନ ତ ଲାଲ ଦିଶସି। ତୋର ବୁଆ ଦିଶସି। ହଁ, କେନ୍ତା ହେଇଥିଲା ଗୋ ବାବୁ ଆରୁ? କହ ଗୋ, କେନ୍ତା ହେଇଥିଲା? ଆଗୋ କର୍ପୂର ବିଡ଼ି ଆମର ପାଖେ ଧରି ଠିଆ। ତମର ପାଖେ? ହଏ। ଆଲିଙ୍ଗନ କଲା ମୋ ପ୍ରାଣ ଧନ, ଆଲିଙ୍ଗନ କଲା ମୋ ପ୍ରାଣ ଧନ। ଆଗୋ ଆଲିଙ୍ଗନ କଲା, ଗୋଡ଼ର ମୁଡ଼ ଏନ୍ତା କରି ସୁଆରି କରି। ଆଗୋ କର୍ପୂର ବିଡ଼ି ଆମର ପାଖେ ଧରି ଠିଆ, ଆମର ପାଖେ ଧରି ଠିଆ। ଆଲିଙ୍ଗନ କଲା ମୋ ପ୍ରାଣ ଧନ ଗୋ, ରାଧା ମୋର, ରାଧା ମୋର ଜୀବର ଜୀବନ। ହଇ କି ଗୋ ଦୂତୀ ସୟନୀ। ଆଗୋ ଯାଅ ଗୋ ମୋର୍ ଦୂତୀ ସୟନୀ ଗୋ, ନାଇଁ କର ଆରୁ ଗୁମାନୀ। କାହିଁକି ଯିମି ଗୋ ବାବୁ? ମୋର୍ ମାଇ ଘରକେ ଯାଇକରି ନେବ। ଯିମି। ହଏ। ଆଗୋ ରାଧା ଠାନେ ମନ ମୋର୍ ଅଛେ ପ୍ରାଣ ଧନ। ରାଧା ରାଧା ବୋଲି ମୋର୍ ଯିବା ଜୀବନ ଗୋ। ଏ ମେରିଆ, ହେ ରାଧା ଲୋ କାଣା ପାଇଲୁ? ଡେଲି ଡାକ୍ତରଖାନା ଯାଉଛେ, ଏତେ ଲେଖାନ୍ ବଟିକା ଆନିକରି ଖାଉଛେ, ମେ ବେମରାନଟା ସେମରାନଟା, ମତେ ପଛେ ଦେ, ଦୁଇଟା ଛାଡ଼ ନା ଦେ। ହେନ୍ତା ନି ସେ। ଠିକ୍ ଅଛି ବାବୁ। ଯାହାର ମନ ଯେନ ରସେ ଆର୍ ମଲି ଫୁଲ ଫୁଲ ବାସେ ଗୋ ଦୂତୀ। ଯାଉଛେ ଆନିଦେମି, ଖାଇବୁ ହେନ୍ତା ତୁ। ହଁ। ଆର୍ ମୁଇଁ ଯାଉଛେ ତୋର୍ ମାଇକେ ଆନିଦେମି। ମୋର୍ ମାଇକେ ଆନିଦେମି। ହେନ୍ତା ବୋଲେ ମୁଇଁ କେତେ କରି ଯାଉଛେ, ଆନିଦେମି। ସଖା। କକା କେନ୍ ବେଲେ? କକା ନି ବୋଲବାର, ଏତେ ଲୋକ୍ ଶୁଣୁଛନ୍। କକା ନି, ସଖା ବୋଇଲି। ଏ ଆନବା ସକାଲ ବେଲୁ ଆଣେ। ଯାଉଛେ ଆନିଦେମି ରେ। ଜୟ ମା, ଯା, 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 ଯା। ଦେଖିଲୁ, ଏନ୍ତା ଦୂତୀ ମତେ ଭଲ୍ ଲାଗ୍ସି। ଆମର୍ ଦୂତୀ ଅଲଗା ଦୂତୀ ହେଇଥିଲେ, ଆଗ ବାବୁ ଶାଢ଼ୀ ଗୁଟେ ଆନିଦେବ, ଆଉ ବ୍ଲାଉଜ ଗୁଟେ ଆନିଦେବ, ପାୟଲ ଶାଢ଼ୀ ଆନିଦେବ। ଆମର୍ ଦୂତୀ ପରେ ଗଲେ, ଗଲେ ଯୋଉ ଆଗା, ଆଗା ପିଲା। ଆଗା ପିଲା। କାଣା? ହେ, ଯାଇଥିଲ, ଗଲି ଗୋ, ବନ୍ଧ ତ ଗଲି। ହଁ। ବନ୍ଧକେ ଗଲି। ହଁ। ଧାର କୁଟକୁଟ ହେଇଛେ। ହଁ। କର ଗଲି, ସିଆଡ଼େ ପ୍ରଥମ ପାହୁଞ୍ଚକେ ଗଲି। ଆଚ୍ଛା, ଏଇ ବନ୍ଧର ସାଇଡ୍‌କେ ଗଲ। ପ୍ରଥମ ପାହୁଞ୍ଚକେ ଗଲି। ହଁ, ହଁ। ଦୁଇ ନମ୍ବର ପାହୁଞ୍ଚ ଗଲି। ହଁ। ତିନି ନମ୍ବର ସେ ପିପଲ ଗଛ ନି ଅଛି। ହଁ, ହଁ। ମା ଗୋ, କିଏ ଗୋଟେ ନଦାନି କେ। ତମର ବୁଢ଼ା ତତେ କିଏ ନ ଧାବା ରେ ମା, ବୁଢ଼ା ବୁଢ଼ୀ ଲୋକକେ? ତମର ତ ସବୁ ଉଡ଼ି ଗଲାନ, ତମର। କିଏ ନଦାବା ବୁଢ଼ା ବୁଢ଼ୀ ଲୋକକେ? ବୁଢ଼ା ବୁଢ଼ୀ ଲୋକ ତ କିଏ ଦୌଡ଼ାବା ଗୋ? ବୁଢ଼ା ମାନେ। କେନ୍ତା ହେବା? ମତେ କଥାଟେ ଡାଉଟ ଲାଗଲା ମାମୁ। କୃଷ୍ଣ ମେ ପାଞ୍ଚ ପ୍ରକାର କୃଷ୍ଣ ବାହାରୁଛନ୍। କାଁ ବୋଇଲ? କୃଷ୍ଣ ମାନେ ପାଞ୍ଚ ପ୍ରକାର କୃଷ୍ଣ ବାହାରୁଛନ୍। ହେ କଥା ନି କହବ। ପାଞ୍ଚ ପ୍ରକାର କୃଷ୍ଣ ବାହାରୁଛନ୍ ବୋଲିକି ନି କହବ ଗୋ। ଗୋଟେ ତ କୃଷ୍ଣ ଗୋ। କୁଷ୍ଠ ତ କୁଷ୍ଠ, ପାଞ୍ଚ ପ୍ରକାର ବୋଲି କିଆଁ କହସ? ତୁଇ ଗନ୍, ମୁଇଁ କହୁଛେ। ହଁ, କହ ତ। ରହ ତ ରେ, ଖାସ ଯେ। ଗୁଟେ ହଉଛେ ଯଜମାନ କୁଷ୍ଠ। ଏକ। ଗଲା? ହଁ, ଏକ ହେଲା। ଆର୍ ଗୁଟେ ପ୍ରଚଣ୍ଡା କୁଷ୍ଠ। ଦୁଇ। ଆର୍ ଗୁଟେ ଡାଲୁଆ କୁଷ୍ଠ। ତିନ୍। ଆର୍ ଗୁଟେ ଛରତିଆ କୁଷ୍ଠ। ଚାର୍। ଆର୍ ଇଟା ହଉଛେ ବୁଢ଼ାପଟା କୁଷ୍ଠ। ପାଞ୍ଚ। କାଣା? ବୁଢ଼ାପଟା କୁଷ୍ଠ ତୁଇ। ମୁଇଁ ବୁଢ଼ାପଟା କୁଷ୍ଠ? କେନ୍ତା ବୁଢ଼ାପଟା କୁଷ୍ଠ ହେଲି କହ ତ? ଯେତେ ସାମାନ ପିନ୍ଧୁ ସବ୍ ବୁଢ଼ାପଟା, ମୋରଟା ଦେଖ କେନ୍ତି ମାଲ। ଓ, ହେତିଲେ ବୁଢ଼ାପଟା କୁଷ୍ଠ ବୋଲୁଛେ। ଯେ, ନାଇଁ, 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 କାଣା କହବାର୍ କେ ଚାହୁଁଛ? ମୁଇଁ ଗୁଟେ କଥାଟେ ପଚରାମି। ଗୁଟେ କଥାଟେ ପଚରାମି, ଆର୍ ସେ କଥା ଯଦି କହେଲେ ମୁଇଁ ବିଶ୍ୱାସ କରିମି ଇଟା କୃଷ୍ଣ ହେ ବୋଲିକରି। ନାଇଁହେଲେ ଖାଲି କୃଷ୍ଣ ନାଇଁ ସେ, ଖାଲି ଗୁଟେ କୁଡ଼ବାଲା। ହଁ, ସେଥିରେ ସ୍ୱର ବାହାରିବନି। ନାଇଁ ବାହାରି। ହଉ, ଠିକ୍ ଅଛି, ଠିକ୍ ଅଛି। ଗୁଟେ କଥାଟେ ପଚରାସି। ଏନ୍ତା ପ୍ରଶ୍ନଟେ ପଚରା ଯେ। ହଁ, ହଁ। ଏ ମୋର ଯେନ୍ ମୋର ହଗ୍ ମାମୁ ଘର ଗାଁ ଭି, ଆର୍ ଆଜ୍ ରାଧା ମୋର ମାଇ ଘରକେ ଯିମି ଭି, ମୋର କଂସ ମାମୁ ଘରକେ ଯିମି ଭି, ଆର୍ ଚନ୍ଦ୍ରସେନ ମାମୁ ଘରକେ ଯିମି ଭି। ଏ ମା, ହେଥିର୍ ଲାଗି ସେ ପହଲାଦ ଆଜ୍ଞା ମତେ ଧରି ଆଇଛନ୍ ଗୋ। ମୁଇଁ ନାଇଁ ଜାନବାର୍ ନ, ଲଗା ଲଗା ଅଛେ ବୋଲି। ହେଟା ଯେ ମୁଲ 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 ମୁଲ। ଖାଲି ଆବ ବୋଲିକରି ମାଲ୍ ଲଗାବା ଲାଗି ଆଇଛେ ଗୋ ମା। ମାମୁ, ଗୁଟେ କଥାଟେ ପଚରାମ ନା। ଭଲଟା ଗୁଟେ ପଚର। ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନାଗର ମୋର କହ ଉତ୍ତର। ଏ ଲମ୍ପଟିଆ ଦଗା ଦିଆ ମା ଶ୍ୟାମ ନାଗର। ଏ କାଣା ଟୁକୁର ଫୁସୁର ହଉଛ ରେ? ଏ କାଣା ପଚରାବେ ବୋଲି କହୁଛୁ? ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନାଗର ମୋର କହ ଉତ୍ତର। ଏ ଲମ୍ପଟିଆ ଦଗା ଦିଆ ମା ମୁରଲୀଧର। ଏ ଲମ୍ପଟିଆ ଦଗା ଦିଆ ମା ମୁରଲୀଧର। ଆଗୋ ସତ୍ୟ ତ୍ରେତୟା ଦ୍ୱାପର କଲି ଯେ ଚାରି, ବାବୁ ଗୋ ଦେଖ କଲି ଯେ ଚାରି। ଏ ତିନି ଯୁଗେ ଦେବତା ଆବିର୍ଭାବ ହୁଅଇ। ମାମୁ ଗୋ, ଆଗୋ ମାମୁ, ସତ୍ୟ ତ୍ରେତୟା ଦ୍ୱାପର କଲି ଯେନ୍ ଚାରି ଯୁଗ ଅଛେ ମାମୁ, ସତ୍ୟ ତ୍ରେତୟା ଦ୍ୱାପର, ଇ ତିନଟା ଯୁଗେ ଦେବତା ମାନେ ଆବିର୍ଭାବ ହଉଥିଲେ ଆର୍ ନିଜେ ଦେଖା ଦଉଥିଲେ, ପୂଜା ପାଉଥିଲେ। କିନ୍ତୁ କଲି ଯୁଗେ ମାମୁ କାଣା ହେଇଛେ? ଆଗୋ ପଥର ବୋଲିଲେ ଆମେ ପୂଜା କରିଥାଉଁ, ବାବୁ ଗୋ ଦେଖ ପୂଜା କରଇ। ହେଲେ କାଁ କରବ ଗୋ ବାବୁ, କୁକୁର ସେଥି ମୁତଇ। ଆମେ ପଥର ବୋଲିକରି ପୂଜା କରୁଛୁଁ ଯେ ସେଥି କୁକୁର ମୁତି ଦଉଛେ। ନାଇଁ, ହେନ୍ତା ଗୁଟେ। ଆଗୋ ହେନ୍ତା କୃଷ୍ଣଙ୍କର ଶିରେ କିଏ କେବେ ମୁତିଲା, ବାବୁ ଗୋ କିଏ ପରିସ୍ରା କଲା? ଏଇ କଥା କହିଦେବ ଗୋ ମାହାରପାଲିର ପିଲା। ଦେଖ, ପଲାଲା ଯେ। ତେ ଛାଡ଼ି କରି ପଲାଲା, ଦିଲୀପ ଛାଡ଼ି ପଲେଇ ଯିବୁ। ହେ ସାଙ୍ଗେ, ତୁଇ ବି ପଲେଇ ଯିବୁ। ପ୍ରଶ୍ନ ପଚରାବାର ଗୁଟେ ଧାରା ଅଛେ। କାଣା ଧାରା ଅଛେ? ହେ କୁକୁର ଯେନ୍ ଯାଇକରି ପଥର ମାନେ ଯେନ୍ ପୂଜା କଲା କୁକୁର। ପୂଜା କଲା କୁକୁର ଯାଇକରି। ହେନ୍ତା, ସେଟା ତ ଦେବତା ବୋଲିକରି କୁକୁର ମୁତିଛେ। ହଁ। କୃଷ୍ଣଙ୍କର ଶିରେ କେବେ କିଏ ମୁତିଥିଲା? ଆର୍ ତାର୍ ନାଁ କେନା ଥିଲା? ସେ କେନ୍ତା ଦିଶୁଥିଲା? ଇ କଥା କହିଦେବୁ। ଆଗୋ ଏହି କଥା କହିଦେଲେ ଯିମି ରାଧାର ପୁର, ବାବୁ ଗୋ ସତେ ରାଧାର ମନ୍ଦିର। ଏ ଲମ୍ପଟିଆ ଦଗା ଦିଆ ମା ମୁରଲୀଧର, ଏ ଲମ୍ପଟିଆ ଦଗା ଦିଆ ମା ମୁରଲୀଧର। ହଁ। ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ବାଘର ଆଗରେ ଶୃଗାଳ ପଡ଼ିଛୁ, କଥା କେ ହେବ ପ୍ରମାଣ? ଏ ମା, ମତେ ଛେଲ୍ କରୁଛୁ ତ ମା। ତୁମେ ଗୁଟେ ମାଇ ଛେଲ୍। ମା, ପଲାବାରଟା ଗୋ ମା। ଦେଖ ତ ଯେ ପେଲଘେ ଆନୁଛେ ଯେ। ମତେ ଛେଲ୍ କରୁଛେ। ତୁମେ ଗୁଟେ ମାଇ ଛେଲ୍। ମୁଇଁ ଗୁଟେ ବାଘ। ଓହୋ, ମୁଇଁ ଗୁଟେ ଛେଲ୍, ଆର୍ ତମେ ଗୁଟେ ବାଘ। ହଁ। ବୋଇଲେ ଦେଖ, ଏ ସତ୍ କଥା, ଏତ୍କି ଲୋକ୍ ବି ସାକ୍ଷୀ ଅଛନ୍। ହଁ। ମୁଇଁ ଗୁଟେ ହେଲି ଛେଲ୍ ମାମୁ। ହଁ। ସେମାନେ ଗୁଟେ ହେଲେ ବାଘ। ବାଘ। ଯେ ଛେଲ୍ କେ କେନ ରଖସନ୍ ମାମୁ? ଗୁହାଲେ। ଦେଖ, ତାର କେତେ ଭାଗ୍ୟ। ତାର ଲାଗି ଗୁଟେ ସେପାରେଟ ନୌକର ଅଛେ। ହଁ, ଚଉରାଶି। ଗୁଟେ ନୌକର ରଖିଛେ ସେ ଛେଲ୍। ହଁ। ନୌକର ହେଲେ ଯେ ଚଲବା। ତାର ପାଏନ୍ ବର୍ଷା ଲାଗି ଗୁଟେ ଗୁହାଲଟେ କରାହେଇଛେ। ସେଥି ହେଲେ ବି ସେ ଆରାମ ସେ ଶୁଉଛେ। ହଁ, ହଁ। ବାଘ କେନ ରହେସି? ଜଙ୍ଗଲେ। ଜଙ୍ଗଲେ। ହେତେ କାଣା ବର୍ଷା ଦେଇଛୁ? କାଣା? ହେତା ନାଁ ହଉଛେ ପଶୁ ବୋଲେ, ଇଟା ଗୁଟେ ପଶୁ। ଛୁଚେ ମୋର୍ ସାଙ୍ଗେ ନାଇଁ ହେବୁ କଣ୍ଟି ଗୋ। କେନ୍ତା ପଚରାମି, ଆରୁ ପଚରାମି। ଏ ମୋର୍ ବୁଢ଼ୀ ମାଇ ଛେଲ୍ ପେଠି। ନାଇଁ, ନାଇଁ, ନାଇଁ। ଇଟା ସବୁ ରକ୍ତି ଖଉବିଲ, ମୋର୍ ମଇଲା ସବୁ ଖାଇବେ। କେନ୍ତା? ଇ ବୁଆ ଛେଲ୍ କେ ମାରବ, ଖାଇବ। ପୁଟାକେ ତ ଧୁଇ ସେ ଖାଇବୁ ନା। ମୋର୍ ମଇଲା ତ ଖାଇବୁ। ଆଗୋ ତୋର୍ ବାଗିର୍ ଦୁତି କେତେଟା ଗଲେନ ହଟି। ତୋର୍ ବାଗିର୍ ଦୁତି ଆଇ ମୋର୍ ମାମୁ ଘରକେ ଆସିଛେ ବୋଲିକରି। ହେଲେ ରେଗଲିଆ ଦୁତି ସେତେ ଦେବା ତତେ ବେସରେ ବାଟିରେ। ମୁଇଁ ବି ଦେମି ଚେପେଇ। ମେଁ ପର ମହର ପାଲି ଛେଲ୍ ପେଠି। ବାଃ। ହେ ଗୋ ବାବୁ, ମୁଇଁ ଯେନ୍ଟା ପଚରିଛେଁ ସେଟା ସିନା କହିଲେ ହେବା। ତୋର ଏତେ ତମର ଯଦି ବୁଦ୍ଧି ଅଛେ, ତମେ ଗୁଟେ ଦୁତି ଏ। ଆଗୋ ଦୁତି, ଇ ବଏସିର କଥା ପଚରା ତ ଯେ ଇଟା କେତେଟା ଫୁଲ ଅଛେ। ଇ ମଧୁ ଚନ୍ଦ୍ରିକା ଥି କାଁ କାଁ ଚିହ୍ନା ଅଛେ। ଇ ବଏସିର କେନ୍ ଫୁଡ଼ୁରେ କେନ୍ ଦେବତା ରହସନ୍, ଇ ବଏସିର କଥା ମତେ ପଚରା ତ ଦୁତି। ବାବୁ, ମୁଇଁ ସତ୍ କଥା କହୁଛେ, ପଞ୍ଚମୁଖେ ନାରାୟଣ ମାମୁ, ମହାଦେବ ମନ୍ଦିର ଅଛେ, ଇ ପ୍ରଭୁ ମନ୍ଦିର ଅଛେ, କିନ୍ତୁ ସବୁ କଥା ପଚରା, ବଏସିର କଥା ମୁଇଁ ପଚରା ଗୋ। କାଏଁ କହିଲ? ଇଥି କାଁ ଧୋକା ଖାଇଛେଁ ମୁଇଁ। କାଏଁ? ମୁଇଁ କଣ୍ଟାମାଲ ଏରିଆ ଗୁଟେ ବାଦି ଡଟେ ଯାଇଥିଲି ମାମୁ। ହଁ। ଯେ ଦୁତିକେ ନେଇଥିଲେ ଗୁଟେ ଘରେ ରଖିଥିଲେ, ରାଧାକେ ନେଇଥିଲେ ଗୁଟେ ଘରେ, କୃଷ୍ଣକେ ନେଇଥିଲେ ଗୁଟେ ଘରେ, ଏଟା ବାଦି ଖେଲବାର୍ ଲାଗି। ହଁ। ଯେ ସେ କୃଷ୍ଣ ମହାଶୟ କେନ୍ ନମ୍ବର ଫୋନ ନମ୍ବର ପାଇଗଲେ, ମତେ ପଚରାଲେ। ଆଜ୍ଞା, କେନ ଅଛ? ଟିକେ ମା, ତମେ ଟିକେ ରହ। ମୋର୍ ଦର୍ଶକ ବୃନ୍ଦ, ମୋର୍ ମା ବାପା, ମୋର୍ ଆଜ୍ଞା ମାନେ ଯେତେ ବି ଅଛ, ଡଁଟା ଇନୁ ଆରମ୍ଭ ଏ ଆଜ୍ଞା। ହଁ। ତାପରେ କାଁ କହିଲେ? କାଁ ବୋଇଲେ? ସେ କୃଷ୍ଣ ମହାଶୟ ମତେ ଫୋନ କଲେ, ଆରୁ ଦୁତି ଆସ ବୋଇଲେ। ବୋଇଲେ ଗଲେ, ତାମାନେ ଗୁଟେ ବନ୍ଦ ଆରକେ ମୁଇଁ ଗୁଟେ ପଲେଇ ଗଲି। ହଁ। କାଁ ହେଲା ଆଜ୍ଞା ବୋଇଲେ। ସେନ କଥାବାର୍ତ୍ତା ହେଇଗଲ, ହେଇଗଲ କଥାବାର୍ତ୍ତା। ହଁ, ମତେ ବଏସିର କଥା ପଚରାବ। ହଁ। କେତେଟା ଫୁଲ ଅଛେ, କିଏ ଦେଇଥିଲା, କାଁ କାଁ ଦେବତା ବାସ କରସନ୍ ପଚରାବ ବୋଇଲେ, ହଁ ବୋଇଲି। ଯେ ସେ କହୁଛ କାଁ ଉତ୍ତର ଦେଲେ? ଆଇଲି, ଆର ଷ୍ଟେଜରେ ପଚରାଲି, ଆଗୋ ବାବୁ କେନୁ ପାଇଲ କାଣା? ହେତକର ଉତ୍ତର ଦେଲା ରେ ମା। କାଁ ବୋଲି କହିଲେ? ହଁ, ଉତ୍ତର ଦେଲା ଗୋ ମା। କାଁ ବୋଇଲା ଜାଣିଛୁ? କାଁ ବୋଇଲେ? ଶ୍ରୀକୃଷ୍ଣ ବୋଇଲେ, ଶୁଣ ଗୋ ଦୁତି ବଂଶୀ, ଜନ୍ମ କଥା ଦଉଛି କହି। ଆଗୋ ବାଲ୍ ବାଲା ଗୁଟେ ଆସିଥିଲା, ବାଲ୍ ଢେଣି ଦେନି, ବଇଁଶୀ ଗୁଟେ ଦେଲା, ଇ ବଇଁଶୀ ଧରି ନାଚୁଛେ ମୁଇଁ ଗୋ ଦୁତିକା, ଅମୁଦ ମଡ଼ା ଢେଟି ଏହି ବୋଇଲା। ହେଥିର୍ଲାଗି ମୁଇଁ ନାଇଁ ପଚରେ, ନାଇଁ ପଚରେ ମୁଇଁ। ହେନ୍ତା କେଁ? ହଁ, ଇଟା କହିଲେ। ଯେ ପଚରିଛ। ହଁ, ଇଟା। ହଁ। ଇଟା କହିଲେ ଯିବେ ପରେ। କୃଷ୍ଣଙ୍କର ମୁଣ୍ଡରେ କିଏ ପରିସ୍ରା କରିଥିଲା? ହଁ। ଏଇ କଥା କହିଦେଲେ ପରେ ମୋର ଦୁତି ସହି ଯିବେ। ହଁ, ହଁ। ଆଗୋ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୁତିକା, କହେମି ପୁରାଣର କଥା। ଆରେ ରେ! ଆଗୋ ଗୋଟି ଗୋଟି କରି ମୁଇଁ ବୁଝେଇ କହେମି। ହଁ, ହଁ। ଇ ମୋର୍ ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। ବୁଝି କେନୁ ନି ପାରେ ମୀରା। ହଁ। ଆରେ କହେମି ପୁରାଣର କଥା। ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୁତିକା, କହେମି ପୁରାଣର କଥା, କହେମି ପୁରାଣର କଥା। ଆଗୋ କାଣା ହେଇଛେ ଗୋ ଦୂତୀ? କାଣା ହେଲା? ଏଇଟା ଉଦ୍ଯୋଗ ପର୍ବରେ ପ୍ରମାଣ ଅଛେ। କାଁ ବୋଲିକରି ଗୋ? କାଁ ପ୍ରମାଣ ଅଛେ? ଆଜ୍ଞା, କୁରୁ ପାଣ୍ଡବ ଯେ ଦେଖ ଏହି ବେନି ଭାଇ। ଆଚ୍ଛା, ଆଚ୍ଛା। ଇ ରାଜ୍ୟ ପାଇଁ ଗୁଲମାଲ ଗୋ ହେଲେ ଦୂତୀ ସହି। କୁରୁବଲ ଏବଂ ପାଣ୍ଡବ ରାଜ୍ୟ ଲାଗି, ତାକର ଦେଶ ଲାଗି, ତାକର ତାକର ଭିତରେ ଝଗଡ଼ା ହେଲେ। ଭଗବାନ କାଁ ବୋଇଲେ? କାଁ ବୋଇଲେ? ଆରେ ପଞ୍ଚପଡ଼ା ମୁଇଁ ଦେଖରେ ମାଗି ଦେବି ଜାଣ। ଦୂତ ବେଶ ହୋଇ କରି ଗୋ ଗଲେ ଭଗବାନ। ନିଜେ ଭଗବାନ ଦୂତ ବେଶ ରୂପରେ ଧାରଣ କରିକରି ପାଞ୍ଚଟା ପଡ଼ା ମାଗଲେ। ପାଞ୍ଚଟା ପଡ଼ା ମାଗଲେ? ହଁ। ତ କେନ୍ କେନ୍ ପଡ଼ା ମାଗଲେ ଗୋ ବାବୁ? ବାପରେ, ଯଦି ବି ପାଞ୍ଚଟା ପଡ଼ା ଭଗବାନ ମାଗି ଗଲେ ଦୁର୍ଯ୍ୟୋଧନ ରାଜାକେ, ହଁ। ଯେ ସେଇ କେନ୍ କେନ୍ ପାଞ୍ଚଟା ପଡ଼ା ମାଗିଥିଲେ, ହଁ। କ୍ୟା କ୍ୟା ନା ସେ ପଡ଼ା ମାନଙ୍କର ନାଁ ଥିଲା? ପଡ଼ା ମାନଙ୍କର ନାଁ କାଣା? ନା ଗୋ। ଆଗୋ ହସ୍ତିନା ଜୟତି ନଗର ଗୋ ଇନ୍ଦ୍ରପ୍ରସ୍ଥ। ହଁ, ହଁ। ଯମପ୍ରସ୍ଥ ବାରୁଣାବନ୍ତ ବୋଲି ପାଞ୍ଚ ପଡ଼ା ଗଣି। ଇନ୍ଦ୍ରପ୍ରସ୍ଥ, ହଁ, ହଁ। ଯମପ୍ରସ୍ଥ, ଆଚ୍ଛା, ଆଚ୍ଛା। ହସ୍ତିନା, ହଁ, ହଁ। ବାରୁଣାବନ୍ତ, ହଁ, ହଁ। ଏବଂ ଜୟନ୍ତୀ ନଗର। ଏଇ ପାଞ୍ଚଟା ପଡ଼ା ଯେତେବେଲେ ମାଗଲେ, ହଁ। ଦୁର୍ଯ୍ୟୋଧନ ରାଜା କାଁ ବୋଇଲା ଗୋ? ଦୁର୍ଯ୍ୟୋଧନ ରାଜା ବୋଇଲା, ଇ ପାଞ୍ଚଟା ପଡ଼ା ମୁଇଁ ନି ଦିଏ ବୋଇଲା। ବୋଇଲେ କାହାର ହିସାବେ କିଏ ଦୁର୍ଯ୍ୟୋଧନ ରାଜା କହିଲା ନା ଅନ୍ୟ କିଏ ଶିଖାଲା? ସେତେବେଲେ ଶକୁନି କହିଥିଲେ, ହଁ, ହଁ। ଇ ପାଞ୍ଚଟା ପଡ଼ା ଯଦି ଦେଇଦେବୁ ତୁଇ ଯଦି ପାଣ୍ଡବ ମାନକୁ ପାଞ୍ଚଟା ପଡ଼ା ଦେଇଦେବୁ, ହଁ। ବୋଇଲେ ତୋର ପାଖେ ଆର୍ କାଣା ରହିଲା? କିଛି ନି ରହିନ ବୋଇଲା। କିଛି ନି ରହିଲା। ମନା କରିଦେ ବୋଇଲା। ହଁ। ତ ହେତକର କେନ୍ତା କରେ କୃଷ୍ଣ ମହାପ୍ରଭୁ? କୃଷ୍ଣ ମହାପ୍ରଭୁ କାଣା କଲେ? ହଁ। ଆଗ ଏକ ବଟ ବୃକ୍ଷ ତଲେ ବସିଲି ରେ ଧନ। ସେ ସମାଜେ ଏକ ଦେଖ ପୁରୁଷ ଯେ ଜାଣ। ମୋ ମୁଣ୍ଡରେ ଦେଖ ସେ ତ ପରିସ୍ରା କରିଲା, ସେ ତ ପରିସ୍ରା କରିଲା। ଯାହା ପୁରାଣେ ପ୍ରମାଣ କହୁଅଛି ଭଲା, ଯାହା ପୁରାଣେ ପ୍ରମାଣ କହୁଅଛି ଭଲା। ହେ ଭଲା, ପଲା, ଢେଲା, ପେଲା ବୋଲେ ମୁଇଁ ନି ଜାନେ। ବୋଇଲେ ଗୋ ବାବୁ, ଗୁଟେ ବଟ ବୃକ୍ଷ ବୋଲେ ଗୁଟେ ବରଗଛ ତଲେ ବସିଥିଲା। ହଁ, ବରଗଛ ତଲେ। ଆର୍ ଏକ ପୁରୁଷ ଏକ କରିଦେଲା। ଏକ ପୁରୁଷ। ସେ କେନ୍ତା ଦୁଶୁଥିଲା? ହଲିଆ ବିର୍ ବିର୍ ଦୁଶୁଥିଲା। ତୋର ବୁଆ ହେଇଥିଲା। ସେ ପିଲା କେନ୍ତା ଦୁଶୁଥିଲା ଗୋ ବାବୁ? ତାର ବର୍ଣ୍ଣ କେନ୍ତା ଥିଲା? ତା ଦୂତୀକେ ନି ଡାକବ ବୋଲି ମୁଇଁ କହିଥିଲି। ନାଇଁ, ମୁଇଁ ହେଲେ ଛାଡ଼ମି କେ ରେ ତତେ? ଏତେ ଦୂର ହେଇଛେ। ପାନା ଗଡ଼େ ନେ କୁଟକୁଟି କରିଦେମି ତତେ। ରସି, କୃଷ୍ଣଙ୍କର ମୁଣ୍ଡରେ ଯେନ୍ ପରିସ୍ରା କରୁଥିଲା, ତାର ବର୍ଣ୍ଣଟା କେନ୍ତା ଦିଶୁଥିଲା? କେନ୍ତା ଦିଶୁଥିଲା ଗୋ ବାବୁ? ଆଗୋ କଲା ଚିତି ଚିତି ବର୍ଣ୍ଣରେ ଅଟଇ ତାହାର। ହଁ। ସେ ତ କଲି ପୁରୁଷ ଗୋ ଦୂତୀ, ଶୁଣ ନାରୀ ବର, ଶୁଣ ନାରୀ ବର। ଜୟ ଜୟ ସୀତା, ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତାର ବର୍ଣ୍ଣ କଳା ଚିତି ଚିତି ବର୍ଣ୍ଣ ଦିଶୁଥିଲା। ଆଚ୍ଛା, ଆଚ୍ଛା। ସେ ବଏଲା, ହେ ଭଗବାନ, ତମେ ତ ବିଶ୍ୱକର୍ତ୍ତା ପ୍ରଭୁ, ମୋର୍ ନାଁ ହଉଛେ କଲି ପୁରୁଷ, ମୁଇଁ କଲି, ସତ୍ୟ, ତ୍ରେତୟା, ଦ୍ୱାପର, ବର୍ତ୍ତମାନ କଲି ଆସି ଯାଉଛେ। ଠିକ ଅଛେ ପିଲା, ହେଲା ଗୋ, ମୁଇଁ ବି ଜାନଲି ପିଲା ବୋଲିକରି। ହଏ, ହଏ। କାଇଁ? କଲି ପୁରୁଷ ବଏଲା ଗୋ। କଲି ପୁରୁଷ ବଏଲା ଗୋ। ହଁ, କଲି ପୁରୁଷ ବୋଲୁ, ଜଣ ପୁରୁଷ ବୋଲୁ। ଯେ ଇ କଲି ପୁରୁଷ ବଏଲା। ହଏ, କଲି ପୁରୁଷ। ଯଦି ବି ସେ କଲି ପୁରୁଷ ହେଲା, ସେ କେନ ରଖଲେ ସେଟା? ହଁ, କେନ ରହେଲା ଆର୍ କଲି ଯୁଗ ହେଲା କହ? ମାହାର ପୁଲିଆ କୃଷ୍ଣ। ଖାଲି କଲି ପୁରୁଷ ହେଲେ ହେଇଯିବା? 13 ବାଜି କୃଷ୍ଣ କେ। ଘାଟମି କୁଡ଼କୁଡ଼ି କୁଡ଼କୁଡ଼ି ଘାଟ। ହଁ, କୁଡ଼କୁଡ଼ି କୁଡ଼କୁଡ଼ି ଘାଟବା ନା ଗୋ। କେନ କେନ ରହେଲେ ଗୋ ସେମାନେ? କାଁ ହେଲା ଯେ ଏନ୍ତା ହିଁ ଚୁରୁସନ୍ ବହି ମୁଇଁ ବୁଢ଼ା। କିଏ ଜାନେ, କେନ୍ତା ହେବା? ନାଇଁ, କେନ କେନ ସେମାନେ ରହେଲେ ସେ କଥା କହ। କଲି ପୁରୁଷ କେନ୍ ଜାଗାରେ ଅଛେ? ହଏ। ଆଗୋ ନାରୀଙ୍କର ମେଲେ ଦେଖ ଗୋ ମଧୁଆ ଗୃହରେ। ବୋଇଲେ ମାଇଝି ମାନକର ଭିତରେ ରହେସି ଆର୍ ମଧୁଆ ମାନକର ଭିତରେ। ଏନ୍ତା ଇହାଦେ ମୋର୍ ମା ମାନେ ବଲୁଛନ୍, ହେନ୍ତା ଭିତରେ ନି ରହେ। କେନ? ବନ୍ଧ ଘାଟେ ଯେନ୍ ଛଅ ସାତଟା ମୋର୍ ମା ମାନେ ନି ଗାଧୁସନ୍। ହଁ। ତୋର ଏନ୍ତା ବୋଲୁଥିଲା ରେ। ହଁ, ହେଟା ତ ମୁଇଁ କହେସି ଗୋ, ମୁଇଁ କହେସି ନା ଲୋକ୍ ମାନକେ, ମାଇଝି ମାନକେ। ଆଗୋ ମୋର୍ ଶାଶୁ ଏନ୍ତା କଲା ଗୋ, ମୋର୍ ବର ଏନ୍ତା କଲା ଗୋ, ସେ ମୋର୍ ନୂଆ ଏନ୍ତା ମତେ ପେଲକି ଦେଲା ଗୋ, ମୋର୍ ଛୁଆ ଏନ୍ତା, ସେନ୍ତା ହେସି ନା। ସେ ବନ୍ଧ ଘାଟେ ରହେସି। ହଁ, ହଁ। ଆଗୋ ନାରୀଙ୍କର ମେଲେ ଦେଖ ରେ ମଧୁଆ ଗୃହରେ। ଆବର ବେସୁଆ ଗୃହେ କଲି ରହିଥିବ ଥରେ। ପଥରେ। ଯାହା ମାଗବ ତାହା। ହେଲା। କାଣା? ଯାହା ମାଗବ ତାହା ଦେମି ଦୁତି। କାଣା? ମୁଇଁ ନେ କାଣା, ମୋର୍ କାଁ ଅଭାବ? ଯାହା ମାଗବ ତାହା ଦେମି। ଅନ୍ତ୍ୟୋଦୟ କାର୍ଡ ଅଛେ,